ଦୂତୀକେ ମୁଇଁ ଗୁଟେ ପଚରାମି। କେନ୍ତାଟା ପଚରାମି ଜାନିଛୁ? ନା, ମତେ ପଚରାବ? ମୁଇଁ ଯେନ୍ତା ପଚରାମି ଆଜ୍ଞା ମାନକେ ବି ଅଧା ବାଜବା ଜାନିଥିବୁ। କଥା, ମତେ କଥା ଗୁଟେ ସନ୍ଦେହ ହେଲା ଗୋ ମୋର ଦୂତୀ ସଖୀ। ଇ ମା, କାଣା ସନ୍ଦେହ ଲାଗୁଛି? ବାନ୍ଧେନ୍ କି ଗୋ ବିଟପି ଯେ ତୁଇ। ଆରେ! ଅସ୍କୁଟିଆ ଲାଜୁକିଆ, ମତେ ବାନ୍ଧେନ୍ କି ବିଟପି ବୋଲୁଛୁ ଦେଖ। ସଖା, ଦୂତୀ ବାନ୍ଧେନ୍ଟା। ବାନ୍ଧେନ୍ଟା କେଁ? ଇ ଦୂତୀ ବିଟପିଟା। ହଁ। ଆର୍ ବେଶୀ କହବ ବୋଲେ ତୁମେ ରାଁଡ଼ିଟା ଗୋ। ଆଗୋ ପିଲା, କାଣା କାଣା କହି ଯାଉଛ, ତୁମର ମାନେ ସୋର ପାଉଛ କି ନାଇଁ ପାଇବାର କି? କାଁ ହେଲା? ମା ଆଗୋ, ଏ ବାନ୍ଧେନ୍ଟା ତୁଇ, ବିଟପିଟା ତୁଇ, ରାଁଡ଼ିଟା ତୁଇ, ମୁଇଁ ଏନ୍ତା ଦିଶୁଛୁ। ସଖା, ଆଗୋ ମତେ କଥା ଗୁଟେ ସନ୍ଦେହ ହେଲା ଗୋଇ। ଏ କଥା ଗୁଟେ ସନ୍ଦେହ ହେଲା ଗୋଇ ଗୋ ମୋର ଦୂତୀ ସଖୀ। ହଁ। ବାନ୍ଧେନ୍ କି, ବାନ୍ଧେନ୍ କି ବିଟପି ଗୋ ତୁଇ। ବାନ୍ଧେନ୍ କି ବିଟପି ଗୋ ତୁଇ। ଦୂତୀ, କାଁ ହେଲା ଯେ ବାନ୍ଧେନ୍ଟା ଜାନିଛୁ କାଁ? କାଁ ହେଲା ଯେ? ଆଗୋ ଭୈରବକେ ବିବାହ ହେଲୁ ଗୋ, ଦିନେ ସୁଖ ନାଇଁ ପାଇଲୁ, ଦିନେ ସୁଖ ନାଇଁ ପାଇଲୁ। ଭୈରବକେ ବିହା ହେଲେ, ବିହା ହେଇଦେବା ଆଜ୍ଞା ତାମିଲନାଡୁ ଗଲେ କାଁ କାମ ଦେସି କହ? ଆଗୋ, ମୁଇଁ ବିହା ହେଇଛେ, ମୋର ଭାଇ, ମୁଇଁ ସୁଖ ପାଇଲି କି ଦୁଃଖ ପାଇଲି, ତୁଇ ବୁଝୁଥିଲୁ ଯାଇକି। ସଖା, ଦୂତୀକେ ବିହା ହେଇଦେଲା ଭୈରବ, ଆର୍ କେନ୍ତା ହେଇଛେ ଭୈରବ? କେନ୍ତା ହେଇଛେ? ଆଗୋ ଲକ୍ଷ୍ମୀଙ୍କର ଅଭିଶାପେ ଗୋ ମରିଗଲା। ଲକ୍ଷ୍ମୀଙ୍କର ଅଭିଶାପେ ମରିଗଲା ସଖୀ। ଗୋ ମୋର ଦୂତୀ ସଖୀ, ମୋର ଦୂତୀ ସଖୀ, ବାନ୍ଧେନ୍ଟା କି ବିଟପି ଗୋ ତୁଇ। ଦୂତୀ ତ ବିହା ହେଇଛନ୍ 4 ବର୍ଷ, ତୁମର ପତି ମରିଗଲା। ହଁ। ତୁମେ ତ ବିଧବା ତାକୁ। ତୁମେ ବିଧବା କି ନୁହେଁ? ଆଗୋ। ହଁ। ହଁ, ମୁଇଁ ବିଧବାଟା। ତୁମର ପତି ମରିଗଲେ, ତୁମେ ବିଧବା। ହଁ। ଆଗୋ କାହିଁରୁ ପାଇଲୁ ପିଲା ଗୋ? କହ କନ ବଚଏଲା ମୋର, କହ କନ ବଚ। ପିଲା କେନୁ ପାଇଲି ଜାନଛ? ହଁ। ଏ, ମୁଇଁ ଧୋତି କରି କରି ପିଲା ପାଇଛେଁ। ହଏ ଗୋ, ତୁମର ତ ପତି ମରିଗଲେ। ହଁ। ତୁମେ କେନ୍ତା କରି ଧୁତି କଲାର ପିଲା ପାଇଲ? ଆଗୋ ବାବୁ। ହଁ। ଏ କାର ଘରକେ ଯାଏସି, ଭାତ ଗୁଆ ଦୁରା ଆନଦେସି, କାର କାଠ ଆନଦେସି, କାର ଧାନ ଆନଦେସି, ଲେଇ ଯାଏସି ଗୋ। ହେଁ? ନା ଗୋ, ତୁମର ଧାନ ସିଝେଇ ବି ଯାଇଥିଲି ନାଇଁ। ହେନ୍ତା ତ ଧୁତି କରସି ଆର୍ ଛୁଆ ପାଇଛେ। ଆଗୋ, ହଁ? ତୁମର ତ ପତି ମରି ଯାଇଛନ୍, ତୁମେ ବିଧବାଟା। ହଁ? ଯଦି ପିଲା ପାଇଛ, ବିଟପି ହେଇଛ, ପିଲା ପାଇଛ। ଆର୍ ଯଦି ପିଲା ନି ପାଇ, ତୁମେ ବାନ୍ଧେନ୍ଟା। ହେ କଥା ମତେ ଟିକେ କହିଦେବ। ଆଗୋ କାହିଁରୁ ପାଇଲୁ ପିଲା ଗୋ? କହ କନ ବଚଏଲା ଗୋ, କହ କନ ବଚଏଲା। ଏନ୍ତା ହେଲେ ପଟ୍ଟନୁ ମରବ, ତମେ ରଟ୍ଟନୁ ମରବ, ଗାରେ ଶୁଇବ, ଝିତେ ମରବ। ଆଗୋ, ମାଇକିନା ଜାତ ଯେତେ ସପନେ ବି ମନୁଷକୁ ନି ବାଜେ ଗୋ। କାଁ ହେଲା ନି ବାଜେ? କାଁ ହେଲା ଜାନିଛ? କାଁ ହେଲା? ଗଣେଶ, ଯେନ୍ ମାଇକିନା ଘରେ ଥିବାର ଅଧା ବାଟୁ ହାଁ ବେକାର ଶୁଆ ହାରାନ ବଲବାର ଆଙ୍ଗୁଠି ଫୁଟାବା, ସେ ମାଇକିନା ଆଘ ମରସି ଜାନିବ। ଆଘ ମରସି। ସେ ମାଇକର ଆସ ମଣିଷ ନିକେ ଆସି। ଇ ମା ମାଇଝିଟା ଆନରା ନିକେ ଯିବା? ଆନରା ନିକେ ଯିବା। ଆଗୋ ବାବୁ। ହଁ। ହେନ୍ତା କଥା କହେଲେ ଯିଏ ହେଲେ ତ ମର ବଲବା, ତ ତମକୁ ହେନ୍ତା କରବା। ଆଗୋ, ପତି କିଏ ଯେ ଜାନିଛ କି ନାଇଁ ଜାନି? କିଏ? ଆଗୋ ମୋର ଧନ, ନବଧା ଭକ୍ତି ପଢିଛ? ଆଗୋ ଇ ନବଧା ଭକ୍ତି ମଧ୍ୟେ ଗୋ ଦୂତୀ, ଆର୍ ଗୋପୀ ଭକ୍ତି ଶ୍ରେଷ୍ଠ। ଆର୍ ଗୋପୀ ଭକ୍ତି କରିଥିଲେ, ଆର୍ ଯିବ ଗୋ ବୈକୁଣ୍ଠ। ନବଧା ଭକ୍ତି ମଧ୍ୟେ ଗୋପୀ ଭକ୍ତି ଶ୍ରେଷ୍ଠ। ସେ ଗୋପୀ ଭକ୍ତି କରିଥିଲେ ଯିବ ଗୋ ବୈକୁଣ୍ଠ। ସତେ? କୃଷ୍ଣକେ ଯେପରି ଭାବରେ ଗୋପୀମାନେ ସ୍ନେହ ଭାବ ଦେଇଥିଲେ, ହଁ। ନିଜର ପତିକେ ବି ସେପରି ଭାବ ଦେବ। କେନ୍ତା? ଆଗୋ ମୋର ଧନ, ହଁ। ପତି କିଏ ଯେ ଜାନିଛ? କିଏ ଥିଲା? ଆଗୋ ପତି ବିନା ନାହିଁ ଗତି ଗୋ, ପତି ବିନା ନାହିଁ ମୁକ୍ତି। ଆଗୋ ପତି ସେବା କରିଥିବ, ମା ବୈକୁଣ୍ଠେ ବସତି। ନିଜର ପତି ଠୁଟା ହଉ, କୁଲା ହଉ, ମୁଲା ହଉ, ଅନ୍ଧ ହଉ, ବଧିର ହଉ, ଭଗବାନ ସେ ପତ୍ନୀକେ ସେ ପତିକେ ଜୁଟେଇ ଦେଇଛନ୍। ସେ ପତିକେ କେଭେ ନିନ୍ଦା ନାଇଁ କରବ। ନିଜର ପତି ଯେନ୍ତା ବି ହେଇଥାଉ, ଭଗବାନର ଆଶ୍ରୟ ନେଇଥିବ। ସତେ? ଆଗୋ ମୋର ଧନ, ଆଗୋ ପତି ନିନ୍ଦା ଯେ କରିବ ଗୋ, ଆଉ ନର୍କଗାମୀ ହେବ। ଆଗୋ ପତି ସେବା କଲେ ଦୂତୀ ଗୋ, ଆଉ ବୈକୁଣ୍ଠେ ରହିବ। ପତିକେ କେଭେ ଭର୍ତ୍ସନା ନାଇଁ କରବ। ଭଗବାନ ଗଢ଼ି ଦେଇଛନ୍ ବୋଲି ନିଜର ପତିକେ ନିଜର ମା ବାପା ହାତ ଧରେଇ ଦେଇଛନ୍। ଆଜି କୁଲାକେ କଡ଼ା ଯଦି ହେଇଯିବା ତୁମେ ଆର୍ ନାଇଁ ପଚର। ଆଗୋ, ପଚରାମୁ ଯେ ହେନ୍ତା କହେଲେ ଆର୍ ପଚରାମୁ କିଲା। ଆଗୋ, ହଁ? ତୁମର ତ ପତି ମରିଗଲେ। ହଁ। ତୁମେ ଯଦି ପିଲା ପାଇଛ, ବିଟପି ହେଇକରି ପାଇଛ। ଆର୍ ଯଦି ପିଲା ନାଇଁ ପାଇ ତୁମେ ବାଞ୍ଝେନ୍ଟା। ଆଗୋ କାହିଁ ରୂପା ଇଲୁ ପିଲା ଗୋ, କହ ଗୋ ନବ ଛଏଲା ମୋର୍, କହ ଗୋ ନବ ଛଏଲା। ବିଟପି ଦୁଷରୁ କିମ୍ବା ମୁକ୍ତି ଘେନୁ ତୁଇ, ଆଜ୍ଞା, ଗୁଟେ ସେତେବେଳେ ପ୍ରଶ୍ନ କରିଥିଲେ। ହଁ, ହଁ। ଆଜ୍ଞା, ସୀତାକେ କିଏ ଅଭିଶାପ ଦେଇଥିଲା ଯେ ରାମଚନ୍ଦ୍ର ବାଲ୍ମୀକି ଆଶ୍ରମକେ ପଠେଇ ଦେଇଥିଲେ? ହଁ, ହଁ, ହଁ। କଥା ଟିକେ କହେବ ବୋଲିଥିଲେ। ହଁ, ହଁ। ଆଗୋ ମୋର ଧନ। ହଁ, ପିଲା। ଆଗୋ ଏ କଥା ବୁଝାଇ ଦେବ ଗୋ, ମନରୁ ସଂଶୟ ଯିବ ଗୋ, ମନରୁ ସଂଶୟ ଯିବ। ବାଞ୍ଝେନ୍ଟା, ତୁମେ ତ ବିଟପିଟା, ତୁମେ ତ ବିଧବାଟା, ତୁମେ କେନ୍ତା କରି ପିଲା ପାଇଲ? ଆଗୋ ତମକୁ କଥା ଯଦି ପିଲା ପଚରଉଛେ ବୋଲିକରି କହୁଛ, ହଁ, ହଁ। ମୁଇଁ ତମକେ କେନ୍ତା କରମି ଜାନିଛ କାଁ? କେନ୍ତା କରମି? ଆର୍ ତୁମର ପାଦେ ଚାଣ୍ଡାଳ ନାଗ ଶରଣ ପଶଇ। ତୁମର ପାଦେ ଚାଣ୍ଡାଳ ନାଗ ଶରଣ ପଶଇ। ବ୍ରହ୍ମବୃତ୍ତି ସଇ। ମାନେ ଯା, ମାନେ। ବିଲପି ଗଲି। ମୋର୍ ପ୍ରଶ୍ନର ଆନ୍ସର ପଛେ ଦେବ। ହଁ, ହଁ। ଆଜ୍ଞା, ଦୂତୀର ତ ପତି ମରି ଯାଇଛନ୍। ହଁ। ଦୂତୀ ତ ବିଧବାଟା। ହଁ ବୋ। ଯଦି ପିଲା ପାଇଛନ୍, ବିଟପି ହେଇଛନ୍। ବିଟପିଟା। ଆର୍ ଯଦି ପିଲା ନାଇଁ ପାଇ, ବାନ୍ଝେନଟା। ହେ ପ୍ରଭୁ। ଇ କଥା ଟିକେ ମତେ କହେବ। ମାହାନ୍ତି ଟୁକେଲ ଗୁଟେ ତ ଡକାସୁଆ ନି ହେଲା ପ୍ରଧାନ କଥା। ଆଗୋ ବାବୁ, ହେତ୍କି ବେଳୁ ମୁଇଁ ଶୁଣୁଛେଁ, ଏ ତୁଇ ବାନ୍ଝେନଟା, ହଁ। ଏ ତୁଇ ଧୋକା ଖାଇଟା, ଏ ତୁଇ ବିଟପିଟା, ଇଟା ପିଲା ଘରକେ ଗାଇ ଦେଇଛେ, ଆର୍ ହେନ୍ତା କଥା କହୁଛେ କେଁ? ତତେ ଗୁନେ ହେଇଛେ ମା। କେନ୍ତା? ତୁଇ କାହିଁ ଆଇଛୁ ଏତ୍କି ରାତି? ଆଗୋ ବାବୁ। ହେ ଭିତରେ ଆଡଭାନ୍ସ ଦଉଥିଲା 500 ଟଙ୍କା, ଲଟା ହେଲେ ଘିଚି ଯାଇছি ତୁ ହେତାରଟା। ମାମୁଁ ଗୋ, ହେ, ପିଲା ଯେନ୍ କଥା କହିଲେ କହିଦେଲି ଗୋ ମାମୁଁ। କହିବାରଟା କହିଲି, ପିଲାକେ ସରମ ଲାଗବା କଥା, ଏନ୍ତା କଥା କହିବା। ସରମ ନାଇଁ ନ। ନିର୍ଜିଆ। ପୁରା ବିଲକୁଲ। ଆଗୋ ମାମୁଁ। ଶୁଣରେ କହ୍ନେଇ ଦେଉଛି କହି ବୁଝାଇ ଶୁଣ। ଶୁଣରେ କହ୍ନେଇ ଦେଉଛି କହି ବୁଝାଇ କହିବି ଶୁଣ। ଆଗ ତୁମର ସରୁ ମୋହର ଗର୍ଭ। କାଁ ହେଲା? ତୋର ମୁଡ୍ ମୁଡା ଖରାପ ହଉଛେ। କାଁ ହେଲା ଗୋ? ଆରେ ତୁଇ ପାଗଲ ହେଲୁ? କାଁ ବୋଲୁଛେ ଶୁନ ତୋର ଦୂତୀ। କାଁ ବୋଇଲି? କାଁ ବୋଇଲେ? ତୁଇ କୃଷ୍ଣ କେ ମୁଇଁ କୃଷ୍ଣ? ଆରେ ବଡ଼ା, ମୁଇଁ ତ ନାଇଁ ଶୁନି, କାଁ ବୋଇଲେ ତୁଇ କହ। ହେ ପ୍ରଭୁ। ଆଜ୍ଞା, କାଁ ବୋଇଲେ କହିଦିଅ ହୋ। ହବ, ତୁଇ ତ କହୁଛୁ, ତୁଇ କହବୁ। ଶୁନ କାଁ ବୋଲବା ଯେ, କହ। ହଁ, କହ। ଶୁଣରେ କହ୍ନେଇ ଦେଉଛି କହି ବୁଝାଇ କହିବି ଶୁଣ। ଆଗ ତୁମର ସରୁ ମୋହର ଗର୍ଭରୁ। କେନ୍ତା ହେଲା? କାଁ ହେଲା? ଭିତରେ ଭିତରେ ନୁନ୍ ଲଗେଇ ଦଉଛୁ ଆର୍ ପ୍ରଶ୍ନ ପଚରୁଛୁ ଦୂତୀକେ। କାଁ ହେଲା ରେ ବେଟା? ହେ ପ୍ରଭୁ। କାଁ ବୋଇଲେ ରେ? ତୋର ରସରୁ ତାର ଗର୍ଭରୁ। ଶୁନୁଥା। ତତେ ମାଇକିନାଟେ ନାଇଁ ପାରେ ରେ। କେନ୍ତା? ମାଇକିନାଟେ ହେଇଥିଲେ ତୁଇ ସାତ ଘର ଛାଡି ହେତୁ। ମୁଇଁ 10 ଘର ବି ଘାତା କରିଛେ, ତୋର କାଁ ବୁଆ ଦେଉଛେ? ନି କାଁ? ଆଗୋ ବାବୁ। ଅଧା କେଜି ବୋଲି ମାଂସ ଘିନୁଛେ ଆର୍ ଚାର୍ ପକେଟ ନୁନ୍ ଛାଡ଼ି ଦଉଛେ, ପିତା ନି କରେ। ଏ, ନୁନ୍ ଲଗାও ଇଟା। ଭିତରେ ଭିତରେ ନୁନ୍ ଲଗେଇ ଦଉଛେ। ଏ ଗୋ, କହ ତାର କଥା ନି ଶୁଣ। ଏ, ତୁଇ ଭାତ ଖାଇ ଯାଇଛୁ ଏନକେ। ଶୁଣରେ କହ୍ନେଇ ଦେଉଛି କହି ବୁଝାଇ କହିବି ଶୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ତୁମର ସରୁ ମୋହର ଗର୍ଭରୁ। ହେ ପ୍ରଭୁ। ହେ ଏକ ପୁତ୍ର ହେବ ଜନ୍ମ ମୋହନ। ତୋର ଆଡୁ ବଲ। ଲାଜ ସରମ ନାଇଁ ଲାଗବା ଗୋ ମାମୁଁ? ଦିନକର ଘଟଣା କାଁ ହେଇଛେ ଜାନିଛ? ଇ ପିଲା ଯାଇକିରି କଦମ ଗଛକେ ଚଢ଼ି ଯାଇକିରି ବଇଁଶୀ ଫୁକୁଛନ୍ ରେ। ବଜଉଛେ ବଇଁଶୀ। ହଁ। ହଁ ଗୋ। ମା ରାଧା ଶୁନଲେ। ହଁ। ରାଧା ଶୁନିକିରି ସହି ନାଇଁ ପାରଲେ। ମତେ ଡାକ ଦେଲେ, "ଆସଲ ଦୂତୀ ମକର, ସେ ପିଲା ବଂଶୀ ବଜଉଛନ୍, ମୁଇଁ ରହି ନି ପାରବାର କେ, ଆସ ଟିକେ ପିଲା ନିକେ ଯିବ" ବୋଇଲେ ମତେ। ମା ରାଧାର ଚୁଡ଼ି ପିନ୍ଧଲି, ଶାଢ଼ୀ ପିନ୍ଧଲି, ଯାହା କିଛି ସାଜ ଅଳଙ୍କାର ସବୁ ପିନ୍ଧଲି। ଯେତେବେଳେ କୃଷ୍ଣ ଭଗବାନ ବଂଶୀ ବାଦନ କରୁଥିଲେ, ହଁ। ରାଧା ସହି ନି ପାରଲେ। ସହି ନି ପାରଲେ। ଆର୍ ତମକୁ ଡକାଲେ। ହଁ। ଆର୍ ତାକର ଶାଢ଼ୀ ଅଳଙ୍କାର ସବୁ ତମକୁ ପିନ୍ଧେଇଲେ। ତମକୁ ଯଅ ବୋଇଲେ। ଯଅ ବୋଇଲେ। ପଲେଇ ଗଲୁ। ମା ଅନ୍ଧାର ରାତ। ହଁ। ମା, ଇ ପିଲା କଥା ନାଇଁ କହନ। ନା ମା, କିରଣ ଛଡ଼େଇ ଦେଲା ପରେ। ଏନ୍ତା ପିଲା ମୁଇଁ କେବେ ନାଇଁ ଦେଖିଥାଏନ, ଇଟା ନ ରାଧା ବଏଲା ମତେ। ଇଆଡ଼େ କାଣା ଦେଖୁଛୁ, ଇଆଡ଼େ ଆ। ଇଆଡ଼େ ଦେଖୁଛୁ, କାଣା ଅଛି ଆର? ଆଗ ପୁତ୍ର ନାମ ଯେ ଖଲ୍ୟକାର, କହିଦେଲି ବାପ ଏ ସଭା ମଧ୍ୟର। ହଁ, ହଁ। ଆଗ ଝାଲ ଦେଇଦେଲା ପିଲା। ଝାଲ ପୁଛି ହଉଛନ୍, ଦେଖ ତ ଜି। ଆର୍ ଗୁଟେ କାହାର ଆଡ଼ୁ ହେଟେ ଫେର କହେବୁ। ଆଗୋ, ହଁ। ଆଗୋ ପୁତ୍ର ନାମ ଯେ ଖଲ୍ୟକାର, କହିଦେଲି ବାବୁ ଏ ସଭା ମଧ୍ୟର। ଆଚ୍ଛା, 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 ଆଚ୍ଛା। ଏ ଚାଣ୍ଡାଲ ଜଡୁଛି କରେ ସଭା ଜନେ। ଚାଣ୍ଡାଲ ଜଡୁଛି କରେ ପେଚା ମାକର ବାନୁ ମୁହାଁ। ହେ ପ୍ରଭୁ। ଲଜ୍ଜା ଲାଗୁଛେ କି ନାଇଁ ଗୋ? ମତେ କାଁ ହେଲା ଯେ ଲାଗ୍ବା ଗୋ? ମତେ ମାକର କାଁ ହେଲା ବୋଲୁଛ? ମାହାଜି ଟୁକେଲ ଗୁଟେ କେନ୍ତା ପଚରେ ରାଣୀଟା, ବାନ୍ଝନଟା? ହଁ, ବାନ୍ଝନଟା, ଏ ତୁଇ ଘଇତା ଖାଇଟା କେନୁ ଛୁଆ ପାଇବୁ? ଆର୍ ତତେ ପଚରାଲେ କା ବାଧି ଯାଉଛେ? ଯେ ଏତ୍କି ଲୁକେ ମତେ ମାକର ବୋଲବ? ମାକର ବୋଲଲେ ତୋକେ ବାଧୁଛେ? ଆରେ ଏତ୍କି ଲୁକେ ଭିତରେ କେ ଘର ଘର ଜୁଟି ତୁଇ କାଁ ଭାଙ୍ଗଲୁ? ଆର୍ ଗୁଟେ ଗୋ ମାମୁଁ। ଇଟା ସେ ମୂଷା, ଲମ୍ଟୁଣି ମୂଷା। ମୂଷା? ହଁ ଗୋ। ହେ ପ୍ରଭୁ। ଆର୍ ଗୁଟେ ଶୁନ ତ, ଆର୍ ଗୁଟେ କାଁ କହେସନ୍ ଗୋ? ଘୁଷୁରୀ, ଘୁଷୁରୀ। ଘୁଷୁରୀ? ରେ ଘୁଷୁରା ମୁହାଁ, ଲାଜ ସରମ ନାଇଁ ଲାଗବାର୍ କେ? ହେ ପ୍ରଭୁ। ଏ ଦୂତୀ, ତୁଇ ବାନ୍ଝେନ୍। ତୁମକେ ଲଜ୍ଜା ଲାଗୁଛେ କି ନାଇଁ, ଏତ୍କି ଲୁକେ ମତେ ମାକର ଆର୍ ଘୁଷୁରା ବୋଲୁଛ ଯେ? ଆଗୋ, ମତେ କାଁ ହେଲା ଯେ ଲାଜ ସରମ ଲାଗବା ପିଲା? ତୁନୁ, ଦୂତୀ ତ ମତେ ମାକଡ଼ ବୋଇଲି। ହଁ ବୋ। ମତେ ଘୁଷୁରା ମୁହାଁ ବୋଇଲି। ହଁ। ତୁଇ ସତ୍ କହ, ମୁଇଁ କେନ୍ତା ଦିଶୁଛେଁ? ହେ ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ, ମୁଇଁ ତୁମର ଅର୍ଜୁନ ସଖା କହୁଛେଁ ପ୍ରଭୁ। ମୁଇଁ ତମକୁ କେଭେ ହେଲେ ସତ୍ କହେସି, ନି ତମକୁ କେଭେ ମୁଇଁ ମିଛ୍ କହେସି। ପ୍ରକୃତି ଶୋଭା ଭିତରେ ପଚରା ଯେ ତୁଇ ପ୍ରକୃତ କେନ୍ତା ଦିଶୁଛୁ? ମୁଇଁ କେନ୍ତା ଦିଶେ କହ? ପ୍ରକୃତି ପରସୁଧିଆ ମାକଡ଼ ମେନ୍ତା ଦିଶୁଛୁ ବା। ଲଜ୍ଜା ନାଇଁ ରେ। ଟୁନୁ, ମୁଇଁ କାଁ ହେଲା ଯେ ମାକଡ଼ ଭଲିଆ ଦିଶୁଛେଁ ତୁଇ ଜାନବୁ? କାଁ ହେଲା ଯେ ବା? ମୁଇଁ ତ ବଇଁଶୀ ବଜାନି ଦୂତୀ ରାଧା ସହି ନି ପାରଲାର। ଦୂତୀ ମାକଡ଼ ବୋଲଦେ ରାଧାକେ ଡାକ। ହଁ, ଭାତ ଖାଇବାଇ? D, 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 D. Tunu, ବଇଁଶୀ ବଜାନି ରାଧା ଯେତେବେଲେ ସହି ନି ପାରଲି କରି ଦୂତୀକେ ଡାକ ଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯା କାହ୍ନୁକେ ଆନବୁ ବୋଇଲା। ହଁ ବୋ। ମୁଇଁ ଇଟା ନ ରାଧା ବଇନି। ହଁ। ଆଗୋ ସେ କୁଞ୍ଜ ବନେ ମୁଇଁ ଏ ରାମା କଢ଼େଲି ଗୋ, ମାଇ ମାଙ୍କଡ଼ ହୋଇଲୁ। କେନ୍ତା କଥା କହୁଛ ତମେ? ତୁଇ ମାଇ ମାଙ୍କଡ଼ ହେଇଥିଲୁ। ହଏ। ଆର୍ ତୁଇ ରାମ ମାଙ୍କଡ଼ ହେଲୁ। ବେଲେ ତମେ ଦି ପଟ ତ ଗଛ ଖୁଟ ବଢ଼ା ଡେଗିଥିବ। ସଖା! ଗୋ କାହ୍ନୁ! ହଁ। ଇ ରୂପ ଟିକେ ବଦଲେଇ ଦେ, ଅଲଗା ରୂପ ହୋ ବୋଇଲି। ଫେର୍ ଆର୍ ଗୁଟେ ରୂପ ନେଲୁ। କେ ରୂପ ହେଇଥିଲୁ? କେ ରୂପ ବୁଆ? ଆଗୋ ସେ କୁଞ୍ଜ ବନେ ମୁଇଁ ଏ ରାମ ସାଗେଲି ଗୋ, ମାଇ ମୂଷା ତୁଇ ହୋଇଲୁ। ଲୁକର୍ ସାନ୍ ଧାନ୍ ବାହାରିଲା ନ, ଝକାଝକ୍ କାଟବାର ଦିଲ୍ ଭିତରେ ଭର। ଆଗୋ, ସଭାରେ ଏ କଥା ମାନ କହୁଛନ୍, ତୁମକୁ ଲାଜ ସରମ ନି ଲାଗବା? ହଁ। ଦୂତୀ କୃଷ୍ଣ ମୂଷା ମୂଷିକ ରୂପରେ ଯେତେବେଳେ ତାଙ୍କର ରତି ଶୃଙ୍ଗ ଚାଲିଥିଲା, ବେଶ, ବେଶ। ଆଗୋ ଦୁଇ ଜଣଙ୍କର ପିରତି ହୋଇଲା, ଖଲ୍ୟକାରକେ ପାଇଲୁ। ସେଥିର୍ ଲାଗି ଖଲ୍ୟକାରକେ ପାଇଲୁ। ଖଲ୍ୟକାର ବୋଇଲେ ଗୁଟେ ମୂଷାକେ କୁହାଯାଏସି। କେନ୍ତା? କାଁ ହେଲା ଯେ କୃଷ୍ଣ ଭଗବାନ ଅନ୍ତର୍ଯ୍ୟାମୀ ପୁରୁଷ। ଆଗର କଥା ସେ ଜାଣିଥିଲେ। ଆଗର ରାଜା ଦୁର୍ଯ୍ୟୋଧନ ପଞ୍ଚୁ ପାଣ୍ଡବକେ ଜତୁ ଗୃହେ ଦେଲା। ସେ ଖଲ୍ୟକାର ବିବର ଖୁଲି ତାକୁ ଗୁପତେ ହୋଇଥିଲେ ପାରି। ମତେ ଘୁଷୁରା ବୋଲୁଛ? ହଁ। ଟୁନୁ, ମୁଇଁ ଘୁଷୁରା ରୂପ କେତେବେଲେ ହେଇଥିଲି ଯେ ମୁଇଁ କହିଦେଲେ ସିନା ଜାନବେ। କହିଦେ, କହିଦେ। ପ୍ରଭୁ ଠିକ କଥା। ସେଥିର୍ ଲାଗି ଘୁଷୁରା ହେଇଥିଲେ ବୋଲିକରି ଘୁଷୁରା ବୋଲୁଛ। ରାଇଟ। ଘୁଷୁରା ନାଇଁ ହେଇ ଗୋ। କାଁ ହେଇଥିଲ? ତୁମେ ଉଲ୍ଟିଆ ବୁଝୁଛ। କାଁ ହେଇଥିଲ ସେ? ଆଗୋ ମୋର୍ ଧନ। ଆଗୋ ଇନ୍ଦ୍ରର ସଙ୍ଗରେ ମୁଇଁ ବିବାଦ ହୋଇଲି ଗୋ, ନର୍କ ବର୍ଷା କରିଦେଲା। ଇନ୍ଦ୍ରର ସଙ୍ଗରେ ଯେତେବେଳେ ବିବାଦ ହେଇଥିଲି, 7 ଦିନ ପର୍ଯ୍ୟନ୍ତ ବଜ୍ର ଶକ୍ତି ମାରିଥିଲା। 7 ଦିନ ପର୍ଯ୍ୟନ୍ତ ବର୍ଷା କରିଥିଲା। ସେ ବର୍ଷାର ପାଣି ଅଗସ୍ତ୍ୟ ମୁନି ସବୁ ପିଇଦେଲେ। ଅଗସ୍ତ୍ୟ ମୁନି ପିଇଦେଲେ। 7 ଦିନ ପର୍ଯ୍ୟନ୍ତ ବଜ୍ର ଶକ୍ତି ଯେତେବେଳେ ମାରିଲା, ବଜ୍ର ଶକ୍ତିକେ ପ୍ରହାର କରିଦେଇଥିଲି। ଚକ୍ରରେ ବଜ୍ର ଶକ୍ତି। ତାପରେ ଇନ୍ଦ୍ର ଚିନ୍ତା କଲା, କାଁ ବୋଇଲେ? ମୋର୍ 7 ଦିନ ବର୍ଷା କଲି ଅଗସ୍ତ୍ୟ ପିଇଦେଲା। 7 ଦିନ ବଜ୍ର ଶକ୍ତି ମାରିଲି, ଚକ୍ରରେ କାଟିଦେଲି। ଆର୍ ଗୁଟେ ଉପାୟ କର୍ମି ବୋଇଲା। କାଣା ପିଲା? ଇନ୍ଦ୍ର କେନ୍ତା କଲା? କେନ୍ତା କଲା? ଆଗୋ 7 ଦିନ ପର୍ଯ୍ୟନ୍ତ ଇନ୍ଦ୍ର ରାଜା ନର୍କ ବର୍ଷା କରିଦେଲା। ଏ ବରାହ ରୂପ କେମିତି? ନର୍କ ଯେତେବେଳେ ବର୍ଷା କଲା ଇନ୍ଦ୍ର, ବରାହ ରୂପ ଧାରଣ କରିଥିଲି। କାଁ କରବାର୍ ଲାଗି? ଆଗୋ ବରାହ ରୂପ ମୁଇଁ ଧାରଣ କରିଲି ଗୋ, ସାକ୍ଷାତେ ମୁଇଁ ନନ୍ଦର ବଲା। ଯେତେବେଳେ ବରାହ ରୂପ ଧଇଲି, ଗୋପପୁରେ ତ ନର୍କ ବର୍ଷା କରିଛେ ଇନ୍ଦ୍ର ରାଜା। ହେଲେ ଭଗବାନ ବରାହ ରୂପ ଧଇଲେ। ହଁ। ହେଲେ ସେ ନର୍କ ଖାଏବା କି? କେନ୍ତା କରିଥିଲି? କେନ୍ତା ହେଲା? ସେ ଗୋପେ ଆର୍ କାହାକେ ନେଇ ପାଏଲି। ହଁ। ମୋର୍ ନଜର ପଡ଼ିଗଲା ଦୂତୀକେ। ମା, ଦୂତୀ ନେ ସବୁ ଅଛେ, ନାଇଁ? କେନ୍ତା କଲି? ଆଗୋ ବରାହ ରୂପ ଧଇଲି ଗୋ, ତତେ ମୁଇଁ ଘୁଷୁରି ବନାଲି ଗୋ, ତତେ ମୁଇଁ ଘୁଷୁରି ବନାଲି। କିଏ ଘୁଷୁରି ହେଲା? ପଚରେଇ ଦେ। ଆଗୋ ମାମୁଁ, ଠକୁଛନ୍ ପିଲା। ଯଦି ଘୁଷୁରି ହେଇଛୁ, ହେ ନଲକୁଆଁର ହଦକେ ଯା ମା ଉଣ୍ଡିବୁ। ସଖା, ଆଗୋ ଦୁହିଙ୍କର ପ୍ରେମ ଗଲା ଗୋ, ରତି ରଙ୍ଗେ ଦିନ ଗଲା ଗୋ, ରତି ରଙ୍ଗେ ଦିନ ଗଲା। ତୋର ଗୀତ କେ ଯେନ୍ ମକ୍ସିର ବୁଢ଼ାର ବାଦ୍ୟଟେ ବାଜବା। ହେନ୍ତା କାଁ? ଆରେ ଗର୍ଭବତୀ ହେଲୁ ତୁଇ ଘୁଷୁରୀ, ଗର୍ଭବତୀ ହେଲୁ ତୁଇ ଘୁଷୁରୀ, ଗୋ ମୋର୍ ସହଚରୀ, ମୋର୍ ସହଚରୀ, ମୋର୍। ସଖା, ଇ ଦୂତୀ କଲି ଯୁଗେ ସବରନ ହେଇଛେ, ଲଳିତା ଶବରୀ, ଯେ କି ବିଦ୍ୟାପତି ବ୍ରାହ୍ମଣ ବିହା ହେଇଛେ। ବେଶ, ବେଶ। ଇ ଦୂତୀକେ ବିହା ହେଇଛେ ବିଦ୍ୟାପତି ବ୍ରାହ୍ମଣ, ହଁ। ଯେ କି ଜଗନ୍ନାଥ ଭଗବାନକେ ନୀଳ ମାଧବ ରୂପେ ପୂଜା ପାଉଥିଲେ ଆର୍ ନେଇ ଯାଇଥିଲେ। ବେଶ, ବେଶ। ସେ ସବରନ ଗୋ ତୁମେ, ଇ କଲି ଯୁଗେ ତୁମର ପିଲା ଝିଲା ବଡ଼ ପଣ୍ଡା ହେଇଛନ୍, ପୂଜା କରୁଛନ୍। ଆଗୋ ମୋର୍ ଧନ, ଯେତେବେଳେ ତୁମେ ଗର୍ଭବତୀ ହେଲ ଘୁଷୁରୀ ରୂପେ, ହଁ। ଆଗୋ ଝାଡୁଆ ବ୍ରାହ୍ମଣ ଜାଣ ଗୋ, ତୋର ଗର୍ଭୁ ହେଲା ଜନମ ଗୋ, ସୁରା ଗର୍ଭୁ ହେଲା ଜନମ। ଝାଡୁଆ ବ୍ରାହ୍ମଣ ବେଲେ କାଣା? ସଖା, ହଁ। ଦୂତୀର ଗର୍ଭରୁ, କୃଷ୍ଣଙ୍କର ବ୍ରହ୍ମରୁ, ହଁ। ଯେ କି ଘସିଆ ଲୋକ ଜନ୍ମ। ଆଚ୍ଛା, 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 ଆଚ୍ଛା। ପ୍ରକୃତରେ ସେମାନେ କୃଷ୍ଣଙ୍କର ପୁତ୍ର। ବେଶ, ବେଶ। ଆଗୋ ମୋର୍ ଧନ, ଆଗୋ ଝାଡୁ ମାରି ଗଲା ଶତେକ ଦିନ ତୋତା ଭାଗି, ଦୂତୀ ଚତୁରୀ, ଦୂତୀ ଚତୁରୀ। ବିଶ୍ୱାସ ଥିଲେ ଧନ ଗୋ, ଦେଖିବ ଦୂତୀ ପୁରାଣ ଗୋ, ଦେଖିବ ଦୂତୀ ପୁରାଣ ଗୋ, ଦେଖିବ ଦୂତୀ ପୁରାଣ। ଆଗୋ ଦୂତୀ। ହଁ ଗୋ। ଆରେ ଚାଣ୍ଡାଲ ତ ଲେଖିଲା ବିଚାରି, ଚାଣ୍ଡାଲ ତ ଲେଖିଲା ବିଚାରି, ଗୋ ମୋର୍ ସହଚରୀ, ମୋର୍ ସହଚରୀ।